ଇଟା 500 ଟଙ୍କା ଫେର୍ ଇହାଦେ ଦଉଛନ୍ ଆଜ୍ଞା ମାନେ। ମାନେ ଆଜ୍ଞାଙ୍କର ଲସ୍ ହେଇଛେ। ମାନେ ଗରିବ ଦୁଖୀ ଲୋକ୍ ମାନେ ବୁଝି ପାରସନ୍ ଆଜ୍ଞା ଝଡ଼େକର ଦୁଃଖ। ମତେ କହୁଛନ୍ କି ଏତ୍କି ଦୂର ତେଲ ଭରିକିରି ଆସିଛନ୍, ପଇସା ରଖୁନ୍ ବୋଲି କହୁଛନ୍। କେତେ ମାନେ ଏଇଟା ଗୁଟେ ଭାବୁକ କରିଦେଲା କଥାଟେ। ଦେଖୁନ୍, ଆଜ୍ଞା ମାନଙ୍କର ଏତେ ନୁକସାନ ହେଇଛେ, ଆଜ୍ଞା ଏଇଟା ଦଉଛନ୍ ଫେର୍। ଏଇଟା ନାଇଁ ଆଜ୍ଞା, ନାଇଁ, ଆପଣ ମନ ଦୁଃଖ ନି କରୁନ୍ ଆଜ୍ଞା, ଯେତେ ହେବା ଆମର ଦ୍ୱାରା କରମୁ ଆଜ୍ଞା। ଏଇଟା ଆପଣ ମାନଙ୍କର ସାର୍। ତମକୁ ତ ଏକ ନମ୍ବର ଲାଗ୍ସି, ତୁମେ ନିଜେ ଏକ ନମ୍ବର ଦେଖୁଛେ ଆର୍ କଥା ନି ସବୁ କହୁଛ। ନାଇଁ ଆଜ୍ଞା, ନି କାନ୍ଦୁନ୍, ନି କାନ୍ଦୁନ୍, ବାକି ଆମର ଦ୍ୱାରା ଯେତେ ହେବା କର୍ମା। ନି କାନ୍ଦୁନ୍, ନି କାନ୍ଦୁନ୍ ଆଜ୍ଞା, ନି କାନ୍ଦୁନ୍, ନି କାନ୍ଦୁନ୍। କନ୍ଦା ବୁବା ନି, କନ୍ଦା ବୁବା କଲେ ଆମେ ହାରି ଯିମା। ଆମକେ ଲଢ଼େଇ କରବାର ଅଛେ, ଅସୁବିଧା ପଡ଼ିଛେ। ତମେ ତ ବହୁତ ଲଢ଼େଇ ଏକ ନମ୍ବର କରୁଛ। ତମକୁ ମୁଁ ଭୁଲି ନି ପାରବାର, ତମେ ତ ମିଡ଼ିଆ ଦେଖୁଛେ ନ ମୁଇଁ ତ। ଆଜ୍ଞା ସାର୍। ଇଟା ହଉଛେ ଆଶୀର୍ବାଦ ଆଜ୍ଞା ମାନଙ୍କର। ବାକି ନି କାନ୍ଦୁନ୍, ନି କାନ୍ଦୁନ୍ ଆଜ୍ଞା। ମାନେ ଆମେ ଅଛୁଁ ଆପଣଙ୍କର ସାଙ୍ଗେ, ଯେତେ ହେବା ଆମର ଦ୍ୱାରା ଆମେ ଚେଷ୍ଟା କରମୁ ଆଜ୍ଞା, ଯେତେ ହେବା। ଯଦି ପ୍ରଶାସନ ନି କଲା ବେଲେ ବି ଆଜ୍ଞା ମାନେ ଅଛନ୍, ଫାଉଣ୍ଡେସନ, ମୋର୍ ସମିଆ ଫାଉଣ୍ଡେସନର, ସେ ଆଜ୍ଞା ମାନେ ଯାହା ହେଲେ ବି ଆପଣଙ୍କର ଲାଗି କରବେ। ଏତ୍କି ଆଉ ପଇସା ପତର ନି ଲାଗେ। ଆମେ